ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେମାନେ ବି ସମସ୍ତେ ଭଲରେ ଅଛୁଁ। ଆଉ ଆଜ୍ ଗୁଟେ ମୁଇଁ ସ୍କର୍ଟଟେ ବନାବାର୍ ଲାଗି ଶିଖାବି, ତାର୍ କଟିଂ ଆଉ ତାର୍ ସିଲେଇଟା ବି ବତାବି। ଆଉ ଭିଡିଓଟା ଲାଷ୍ଟ ଯାକର ଦେଖବେ, ଆଉ କେନ୍ତା ଲାଗ୍ବା ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। ଆଉ କମେଣ୍ଟ କରିକିରି ବତାବାର୍ ଲାଗି ନି ଭୁଲବେ କି ମାନେ ଭଲ୍ ହେଇଛେ କି ନି ହେଇଛେ, କମେଣ୍ଟ କରିକିରି ବତାବେ ବେଲେ ମୁଇଁ ଜାନିପାରବି କି ମୋର୍ କାଣା ଭୁଲ୍ ହେଇଛେ, କାଣା କ୍ୟା ଦିଶୁଛେ ବୋଲିକିରି। ଆଉ ଯେତ୍କି ବି ମୋର୍ ବହେନ୍ ମାନେ ଅଛନ୍, ରେଡି ହେଇଯାଇଥାଉନ୍ ସିଲେଇ ଶିଖବାର୍ ଲାଗି। ନେକ୍ସଟ ଭିଡିଓରେ ବି ମୁଇଁ ଡାଲବି ସିଲେଇ ଶିଖାବାର୍ ଲାଗି। ଆଉ କାଣା କାଣା ନୂଆ ନୂଆ ଜିନିଷ୍ ବି ଆମେ ମାନେ ଶିଖମା। ଆଉ ଠିକ୍ ଅଛେ, ଭିଡିଓ ଥି ବନି ଯାଉଥିବେ। ଆଉ ଆମେ ଇ କପଡ଼ାରେ ସ୍କର୍ଟ ବନାମା, ଯେନ୍ଟା କି ମୁଇଁ କଟିଂଟା ଏଖେନ୍ ଷ୍ଟାର୍ଟ କରୁଛେଁ। ଆଉ ଚାଲୁନ୍ କଟିଂ କର୍ମା। ସ୍କର୍ଟ ବନାବାର୍ ଲାଗି ଆମକେ ଲଗଭଗ୍ 1.5 ମିଟର କପଡ଼ା ଲାଗ୍ସି। ଆଉ ଦେଖୁନ୍, ଇଟା ଆମେ ବେଲ୍ଟ ପଟି ବାହାର କରୁଛୁଁ, ଯେନ୍ଟା କି ଆମର୍ 2 ଇଞ୍ଚ ଏ, ବାକି ଆମେ 2.5 ଇଞ୍ଚ ନେମା, ହାଫ୍ ଇଞ୍ଚ ଏତକା ନେମା, 1 ଇଞ୍ଚ ବି ନେଇ ପାର୍ମା। ସେଟା ବକ୍ରମ୍ ଲାଗ୍ବା, 2 ଇଞ୍ଚର ବକ୍ରମ୍ ଲାଗ୍ବା, ବାକି ସେଟାକେ ପ୍ରେସ୍ କରିକିରି ମୋଡ଼ା ହେବା, କଟା ପଟିକି ଲାଗ୍ବା। ଆଉ ତାକେ ଆମେ ଏନ୍ତା ସବୁଆଡ଼େ ଚିହ୍ନା ଦେଇକିରି ଭଲ୍ ଭାବରେ ଚିହ୍ନା ଦେମା, ଯେନ୍ଟାକି ଇଆଡ଼େ ସିଆଡ଼େ ନି ହେବା କପଡ଼ାଟା। ଆଉ ତାର୍ ବାଦ୍ ଆମେ କଟିଂ କରି ବାହାର କରିଦେମା। କଟିଂ କରିକିରି ବାହାରେଇ ଲାଗ୍ବା। ଦେଖୁନ୍, ମୁଇଁ କେନ୍ତା କଟିଂ କରୁଛେଁ ଯେ। ସମାନ କରିକି ରଖିଥିବେ, ସାଇଜ୍ କରି କରିବେ, ନାଇଁ ତ କାଟିକିରି ଫିଟିଂଟା ସିଲେଇ ଭଲ୍ ସାଇଜ୍ ବି ରହେବାର୍ କଥା। ଫିଟିଂ ବି ବିଗିଡ଼ି ଯିସି। ହେଲେ ତାର୍ ଷ୍ଟିଚିଂଟା ବିଗିଡ଼ି ଯିସି, ତାର୍ ଫିନିସିଂଟା ଭଲ୍ ନି ଆସେ। ସେ ବେଲ୍ଟ କଟିଂ ସରଲା। ତାର୍ ବାଦ୍ ଇଟା ଆମେ ଡବଲ୍ ଫୋଲ୍ଡ କରିକିରି ଫୋଲ୍ଡ କରବାରେ କପଡ଼ା, ତାର୍ ସ୍କର୍ଟର ଘେରଟା କାଟବାର୍ ଲାଗି ଡବଲ୍ ଫୋଲ୍ଡ କରି ଲାଗ୍ସି। ଆଉ ତାର୍ ନାପ ଅନୁସାରେ କାଟବାର୍ ଲାଗି ପଡ଼୍ସି ସବୁ। ଆଉ ତାର୍ ଲମ୍ବ ନେମା, ଯେନ୍ଟା କି ଥିଲା 23 ଇଞ୍ଚ। 23 ଇଞ୍ଚ ଥିଲା ବେଲେ ତାର୍ ମୁଡ଼ବାର୍ ଲାଗି ଆଉ 2 ଇଞ୍ଚ ବଢ଼େଇକରି ନେମା ଆମେ, 2 ଇଞ୍ଚ ବଢ଼େଇକରି କାଟମା। 2 ଇଞ୍ଚ ଯେନ୍ଟା ବଢ଼ାମା, ସେଟା ତଲର୍ ମୁଡ଼ବାର୍ ଲାଗି କରାହେସି, ସେଥିର୍ଲାଗି 2 ଇଞ୍ଚ ବଢ଼ା ହେସି। ଆର୍ ସ୍କେଲ୍ ଥି ଇଟା ଆମେ ସାଇଜ୍ କରିଦେମା। ଆଉ ତାକେ ଭଲ୍ ଭାବରେ ସିଧା କରିକିରି କାଟିଦେମା। ଆଉ ଇଟା ମୁଡ଼ବାର୍ ଲାଗି ଆଗ୍ଲି ମୁଇଁ ଚିହ୍ନା ଦେଇ ଦଉଛେଁ, ଯେନ୍ଟା କି 2 ଇଞ୍ଚ ଥିଲା ତଲ୍ ପଟି ମୁଡ଼ବାର୍ ଲାଗି। ଆଉ ସେଟା ସ୍କେଲ୍ ଥି କେନ୍ତା ସାଇଜ୍ କରିଦେମା, କାଏଁଯେ ସିଲେଇରେ କଟିଂଟା ଇଆଡ଼େ ସିଆଡ଼େ ନି ହେବା ବୋଲିକି ସାଇଜ୍ କରାହେସି। ଯେନ୍ଟାକି ସାଇଜ୍ କରିକିରି କାଟିଦେମା ଆମେ ଏଇଟା, ଆଉ କଟିଂ କରିକିରି ବାହାର କରିଦେମା, ଗୁଟେ ପିସ୍କେ ବାହାର କରିଦେମା, ଆଉ ଗୁଟେ ପିସ୍ ଥି ଆମେ ଯେନ୍ ବେଲ୍ଟ ପଟି ଯେନ୍ ପଡ଼ବା ସେଟା ଚିହ୍ନା ଦେବାର୍ ଲାଗି ଗୁଟେ ପିସ୍ ଥି ପହିଲେ କରୁ, ସେନୁ ଆଉ ଗୁଟେ ପିସ୍କେ ସେଟିଂ କରିକିରି ଟିକେ ଟିକେ କଟ୍ ଲଗାବାର୍ ଅଛି। ତେଣୁ ନେମା ଆମେ 2.5 ଇଞ୍ଚ ନେଇଛୁଁ, ଆଉ ସେନୁ 5 ଇଞ୍ଚ, 2.5 ଇଞ୍ଚ, 5 ଇଞ୍ଚ ଏନ୍ତା ଚିହ୍ନା ଦେବେ, ଯେନ୍ଟାକି ଫୋଲ୍ଡ ହେବା, ସେନୁ ବକ୍ସ ବନବା। ସେଥିକେ ସ୍କେଲ୍ କଟିଂ ଯେନ୍ ସ୍କର୍ଟ ହେସି, ସେ ସ୍କର୍ଟ ବନା ହଉଛେ ଏଇଟା। ଆଉ ସେନୁ ସାରଲି ଆଉ ସେନୁ ଡବଲ୍ ଫୋଲ୍ଡ କରିକିରି ଚିହ୍ନା ଦେଇକରି ମୁଇଁ ସେଟା କଟ୍ କରିଛେଁ। ହେଲେ ସିଲେଇ ସେଦିନ ହେ ଭଲ୍ ଭାବରେ ଆମେ ସିଲେଇ ପାର୍ମା। ଆଉ ସେନୁ 1-1 ଇଞ୍ଚର ଏନ୍ତା ଚିହ୍ନା ଦିଆହେବା, ଯେନେ କଟ୍ ଲଗା ହେଇଛେ ସେନେ 1-1 ଇଞ୍ଚର, 1-1 ଇଞ୍ଚର ଚକ୍ ଥି ଚିହ୍ନା ଦିଆହେବା, ସେଟା ଷ୍ଟିଚ୍ ହେବା। ଦେଖୁନ୍ କେନ୍ତା କଟ୍ ଲଗଉଛେଁ ଯେ। ଏନ୍ତା ହାଲକା ହାଲକା, ବେଶୀ ନି ଦେବେ କଟ୍ଟା, ହାଲକା ହାଲକା ଟିକେ କଟି କରବେ, ଯେନ୍ଟାକି ତଲ୍ ଉପର୍ ଦୁହିଟା ଜଣା ପଡ଼ବା, ଆଉ ସାଇଜ୍ ଥି ବି ଆମେ ସିଲେଇ ପାର୍ମା ସେ ଅନୁସାରେ। ସେଟା ଏନ୍ତା ମୁଡ଼ା ହେଇକିରି ହେନ୍ତା ରହେବା। ଆଉ ଇନୁ ଏଇଟା 1 ଇଞ୍ଚର ମାନେ ଚିହ୍ନା ଦେମା ଚକ୍‌ରେ, ଯେନ୍ଟାକି ଆମର୍ ସିଲେଇ ହେବା, ବେଲ୍ଟ ବନବା। ଯେନ୍ଟାକି ଅଣ୍ଟା ପଟ୍ଟି ଲାଗି ଆମେ ବକ୍ରମ୍ ନେଇଛୁଁ, ଯେନ୍ଟା ଅଣ୍ଟା ହିସାବ୍ ଥି ଯେତ୍କି ନାପ୍ ଥିଲା, ସେତ୍କି ନାପ୍ ହିସାବ୍ ଥି ନିଆ ହେଇଛେ। ଆଉ 2 ଇଞ୍ଚର ବକ୍ରମ୍ କଟାଗଲା, ଲମ୍ବଟା 2 ଇଞ୍ଚ ହିସାବ୍ ଥିକି କଟାଗଲା ଅଣ୍ଟା ଥି ଲଗାବାର୍ ଲାଗି, ଯେନ୍ଟାକି ଆମେ କାଟିକିରି ବାହାର୍ କରାଗଲା। ଆଉ ସେଟାକେ ସେ ଯେନ୍ କପଡ଼ା କଟା ହେଇଥିଲା, ସେତିକି ରଖିକରି ହାଫ୍ ଇଞ୍ଚ ଟିକେ ତାର୍ ବଢ଼େଇକରି ରଖିଲା ହେବା ଆଉ ଆଇରନ୍ ଟିକେ ମାରିଲା ହେବା। ହାଫ୍ ଇଞ୍ଚଟା ଆମର୍ ଷ୍ଟିଚ୍ ପଡ଼ବା, ସେଟା ମୁଡ଼ା ହେବା ଭିତର୍ ସାଇଡ଼୍। ଆଉ ସେଥି ଷ୍ଟିଚ୍। ଭିଡିଓଟା କେନ୍ତା ଲାଗଲା, କମେଣ୍ଟ କରିକରି ବତାବାର୍ ଲାଗି ନି ଭୁଲବେ। ରହିଲି, ବାଏ, ଗୁଡ୍ ନାଇଟ୍।